ସୁନା ବହନୀ। ଫୁଲ ଚନ୍ଦନ ଆଲତି ମଖେଇ ଦେବା ମୋର ଗେଲେଇ ରାନୀ। ମୋର ଭାଇ ଲେଖେ ନାଇ ସାହା ହେବ ସମଲେଇ। ହଁ, ନାଇ ଖୋଲି ଦେବୁ ମାଇ ଭାବର ଛନ୍ଦିନୀ। ଆଏଜ୍ ରାଖୀ ପୁନି, ଆଏଜ୍ ରାଖୀ ପୁନି। ଆଏଜ୍ ରାଖୀ ପୁନି, ଆଏଜ୍ ରାଖୀ ପୁନି। Happy Rakhi Purnima, all my friends. ଆମେ ଜାନିଛୁଁ ଯେ ରାଖୀ ପୁନିଟା ଗୁଟେ ମାନେ ଭାଇ ବହେନ୍ର ପ୍ୟାର୍ର ଦିନ୍ ଏ। ତ ଆମର୍ ଘରେ ବି ଚାଲିଛେ କିଛି ଏନ୍ତା, ଆମେ ବି ଏନ୍ତା ରାଖୀ ପୁନି ମନଉଛୁଁ। ଆଉ ମୋର୍ ଭଞ୍ଜାର ଏକ୍ସପ୍ରେସନ୍ ଖାଲି ଦେଖ, ଯେତେବେଲେ ତାର୍ ଦିଦି ରାଖୀ ବାନ୍ଧୁଛେ ତ କେନ୍ତେ ମାନେ ଯେନ୍ ଭଲିଆ ଏକ୍ସପ୍ରେସନ୍ ଦେଉଛନ୍, ଦେଖିକିନା ପାଗଲ୍ ହେଇଯିବ ପୁରା। ଭଞ୍ଜା ବହୁତ୍ ରାଖୀ ପିନ୍ଧଲେନ, ସଭେ ଦେଖି ପାରୁଥିବ। ଆଉ ଏବେ ଷ୍ଟାଇଲ୍ ଷ୍ଟାଇଲ୍ ମିଲୁଛେ, କାର୍ଟୁନ୍ ବାଲା ମିଲୁଛେ, କିନ୍ତୁ ଯେତେବେଲେ ମୁଇଁ ଭଞ୍ଜା ଏଡ଼୍କିଟା ଥିଲି ନା, ତ ସେ ବଡ଼େ ବଡ଼େ ରାଖୀ ମିଲୁଥିଲା, ଚକ୍ ଚକ୍ ବାଲା। ଆଉ କିଏ କେତେଟା ରାଖୀ ପିନ୍ଧଛେ, ଆଉ କାହାରଟା କେତେ ବଡ଼୍ ରାଖୀ ଅଛେ, ସବୁନୁ ବଡ଼୍ କାହାରଟା, ସେଟା ଆମେ କମ୍ପିଟିସନ୍ ଲଗଉଥିଲୁ। ଆଉ ମୁଇଁ ପ୍ରାୟ ଟାଇମ୍ ଜିତୁଥିଲି ବି, ମୋର୍ ବହୁତ୍ ଦିଦି ଅଛନ୍ ବୋଇଲେ ମତେ ବହୁତ୍ ଖୁସ୍ ଲାଗୁଥିଲା। ଆଜ୍ ସେ କଥା ବହୁତ୍ ମନେ ପଡୁଛେ। ଦେ ଦେ, ଦେ ଦେ, ପଇସା ଦେ ଦେ। ଆଉ ଇଟା ଆମର୍ ଘରେ ଫାର୍ଷ୍ଟ ଟାଇମ୍ ମୋର୍ ଭଞ୍ଜାର ରାଖୀ ପୁନି ଏ। ଆଉ ଦେଖି ପାରୁଥିବ କେତେ ଖୁସ୍ ଅଛନ୍ ଆଉ କେନ୍ ଭଲିଆ ମସ୍ତ ଏନ୍ଜୟ କରୁଛନ୍, ସେଟା ତ ଦେଖଲେ ହିଁ ଜନା ପଡୁଛେ। ଭାଇ ସାହେବ, କେତେଟା ହେଇଗଲା? मुंह काहे छापता रहा है वो? ଦେଖ, ଥଣ୍ଡା ଲାଗି ସେଟା। ଗାଲେ ମାଖି ଦେସି ଫିର ଗାଲେ। ଦେଖା, ଏନେ ଦେଖା, ଏନେ ଦେଖା, ଏନେ ଦେଖା। ଖାଇଦେ ବାବୁ, ଖା। ଟିକେ, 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 ଟିକେ। ଚକୋଲେଟ୍ ଗୁଟେ ଦେଇଦେ ରେ। ଆ ଯା, ଚକୋଲେଟ୍। କେଟା ନେବେ? ସିନ୍ଦୁରକୁ ଚନ୍ଦନ, ମମତାର ବନ୍ଧନ, ଭାଇ ସାଙ୍ଗେ ଭଉଣୀର ସ୍ନେହର ମିଳନ। ରାଖୀ ପୁନେଇରେ ଝୁରୁଥିଲା ଭଉଣୀ ମନ, ରାଖୀ ପୁନେଇରେ ଝୁରୁଥିଲା ଭଉଣୀ ମନ। ଭାଇ ଆଣିଦେଲା ପୁରୁଣା ଦିନ। ଆଉ ଇଟା ଏବେ ମୋର୍ ପାଲି ଏ, ମତେ ରାଖୀ ବାନ୍ଧୁଛନ୍। ଫଟୋ। ବହୁତ ଖୁସ୍ ଲାଗ୍ସି ବାକି। ସବୁ ମୁଇଁ ନି ଜାନବାର୍। ସିନ୍ଦୁରକୁ ଚନ୍ଦନ, ମମତାର ବନ୍ଧନ, ଭାଇ ସାଙ୍ଗେ ଭଉଣୀର ସ୍ନେହର ମିଳନ। ରାଖୀ ପୁନେଇରେ ଝୁରୁଥିଲା ଭଉଣୀ ମନ, ରାଖୀ ପୁନେଇରେ ଝୁରୁଥିଲା ଭଉଣୀ ମନ। ଭାଇ। ତ ଫ୍ରେଣ୍ଡ ମାନେ, ଏନ୍ତା କିଛି ଥିଲା ଆମର୍ ରାଖୀ ପୂର୍ଣ୍ଣିମା, ଆମେ ଏନ୍ତା ସେଲିବ୍ରେଟ୍ କଲୁ। ତମେ ମାନେ ବି ବହୁତ ଭଲ୍ ସେଲିବ୍ରେଟ୍ କରିଥିବ। ଆହୁରି ବି ଏନ୍ଜୟ କଲୁ ବହୁତ କିଛି, ବାକି ସବୁ ତ କ୍ୟାପଚର୍ ନି କରି, ଯାହା ମୋର୍ ପାଖେ ଥିଲା ମୁଇଁ ସେତ୍କି ଦେଖେଇଦେଲି। ଆଉ କାଣା କହେବି, ଏତ୍କି ହିଁ ଥିଲା। ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ବହୁତ ଦିନ ପରେ ଭ୍ଲଗ୍ କରିଥିଲି ତ ଦେଖେଇଦେଲି। ଆଉ ଫେର୍ ଭେଟ୍ ପଡ଼ମା ନୂଆ ଗୁଟେ ଭିଡ଼ିଓ ଥି। ଆଜିର୍ ଲାଗି ଏତ୍କି ହିଁ, ବାଏ ବାଏ।